ଜୁହାର, ଜୟ ମା ସମଲେଇ, ପ୍ରେମ ସେ ବୋଲୋ ରାଧେ ରାଧେ। ଆଉ ଗୁଟେ ନୂଆ ଭ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ଆମର୍ ସାଇଡ୍ ତ ପୁରା ବର୍ଷା ହିଁ ଛାଡ଼ବାର୍ ନାଁ ନାଇଁ ନେବାର୍। ମାନେ କାଣା କରି ହେବା, ମାନେ ଇ ବର୍ଷର୍ ଚାଷଟା ବି ମାନେ ବହୁତ ଖତରା କରିଦେଲାନ, କାଁ କହେବ ପରେ। ତ ମୁଇଁ ଏଟା ସକାଳୁ ସକାଳୁ ଟିକେ ଫେର୍ ଆଜ୍ ନେଇକିରି ଟିକେ ଆସେଁ, ଟିକେ ପାଏନ୍ଟା ଉହୁରି ଯିତା ହେଲେ ପଲା ହେଲେ କି ମରେ ହେତା କହୁଛେଁ, ଫିର୍ ବି ପୁରା ପାଏନ୍ ଦୌଡ଼ୁଛେ ପୁରା। ଆଉ କାଁ କର୍ମା, ଯେନ୍ଟା ହେବା। ତ ଆମର୍ ସେ ପୁଆଲ୍ ଭାଟ୍ ଦି ପଲେଇ ଆସ୍ଲି ଇଟା। ଆଉ ଦେଖି ପାରୁଥିବ ଏଟା ଛତି ଖାଇବାର୍ ଲାଗି ପୁରା ଦୁଇ, କାଲ୍ ବି ବାପା ଆସିଥିଲେ, ଫଟେ ଦୁଇ ଫଟା ଫୁଟିଥିଲା କହ। ଏଟା ଦେଖି ପାରୁଥିବ। ଏଟା। ଖାଇବାର୍ ଲାଗି ତ ହେଇଯାଉଛେ, ଯାହା ବି ହଉ ସେଟା। ଆଉ ଏଟା ଦେଖି ପାରୁଥିବ। ଇ ସାଇଡ୍ ଟା ବି ଛୋଟ ଛୋଟଟା ଦୁଇଟା ହେଇଛେ, ଏଟା ଦେଖ ଏଟା। ବାକି ବହୁତ ଦୂରେ ଅଛେ, ଏତ୍କି ଦୂରକେ ଆସବାର୍ ଲାଗି ଟିକେ କଡ଼ା ଲାଗିଯାଏସି ବୋଲେ ନି ଆସୁଥିଲି ନ, ବାକି ଆଜ୍ ଆସ୍ଲି। ଏଟା ଉଣ୍ଡି ଯାଇଛେ ଏଟା ବର୍ଷା ପାଏନ୍ ଥି। ଏଟା ଗଦେଇଦେଲି ଦେଖ, ଗୋଟେ ଜାଗାରେ ଗଦେଇଦେଲି ବୋଲେ ଏଟା କେତେ ହେଲା ଏଟା। ପାଏ କେତେ ହେଇଯିବା କହ। ତ ଠିକ୍ ଅଛେ, ଏଖେନ୍ ଆମେ ଏବେ ବର୍ଷା ବି ଆରମ୍ଭ କଲାନ, ବାହାରମା। ଏଟା ଦେଖ, ନଏଦରେ ଆମର କେନ୍ତା ପାଏନ୍ ଯାଉଛେ, ଏଥିକେ ପୁରା ଲଙ୍କି ଯିବାର୍ ଲାଗି ପଡୁଛେ, ପୁରା ଡର ଡର ନା। ଏଟା ଦେଖ, ଗଜବ ହେ। ପୁରା ମୋବାଇଲ ଧରିକିରି ଭିଡିଓ ସୁଟ୍ କରିକିରି ଚଲବା ହେଲା ବେଲେ କେନେ ଜୁତେ ଜୁତା ହେଲେ ପଥର ପୁଥରା ଅଛି ଯଦି ମୋବାଇଲ ପାର୍। ବହୁତ ସୁସ୍ତା ସୁସ୍ତା ଯିବାର୍ ଲାଗି ପଡୁଛେ ପୁରା। ବର୍ଷା ବି ଟିକେ ଟିକେ ହଉଛି। ଏଟା ଦେଖ, ଆଉଛେ ନଏଦଟା, ପାଏନ୍ଟା ଯାଉଛେ ଏଟା। ଏତିକି ବହୁତ ପାଏନ୍ ଯାଉଥିଲା ସେଦିନ କା। ଓହୋ ହୋ ହୋ। ଓହୋ ହୋ। ଏଇ ସାଇଡ୍ ଟା ପୁରା ପାଏନ୍ ଭରିଛେ ହୋ। ମାନେ ବହୁତ କଡ଼ା ହେଇଗଲାନ ଆଜକା। ଯେନ୍ତା ହେଲେ ବି ଲୋକ୍ ଯୋଡ଼େ ଖୁଜିକି ଜଗାଇ ବୋଲୁଥିଲେ କାଲ୍। ଅବଶ୍ୟ କାଲ୍କେ ଯଦି ଜଗାଲେ କମିଯିବା ଲେଖେ ଲାଗୁଛେ ଯେ, ବେଲେ ଦେଖୁଁ। ଏଟା ଏମୁଡ୍ ସେମୁଡ୍ ସେ ଆଡୁ ଏଟା ଅଛେ, ଏଟା ପାଏନ୍ ଦେଖୁଛେ କେନ୍ତା ଭରିଛେ ଯେ ପୁରା। ଉପରୁ ମେନ୍ କଥା ପାଏନ୍ ପଲେଇ ଯାଉଛେ, ନେଲେ ତ କାଟିଦେଲେ ବି ହେଇଯିତା ଯେ। ବାକି ଦେଖୁଛେଁ, ଉପର ସେ ବାନ୍ଧିଦେବି ସେ ଉପରେ କେନାଲଟାକେ, ଆଉ ଇଆଡ଼େ ପାଏନ୍ଟାକେ ଅଟେଇ ଦେବି ବୋଲି ଭାବୁଛେଁ। ଇନେ ଯେ ପାର୍ ହେଇ ନି ପାରେ ଲେଖେ ଲାଗୁଛେ, ନଏଦ୍ ଯେତେ ଜୋର୍ ସେ ଯାଉଛେ ଯେ ଏଟା। ସେ ହେତ୍କି ଦୂରୁ ଆସ୍ଲି ପୁରା, ଏଖେନ୍ କେନ୍ତା କରି ପାର୍ ହେବି ମତେ ଚିନ୍ତା ଲାଗିଲା। ଯାଇ ଦେଖସିଁ ସେ ତଲ୍ ଆଡ଼େ ହେବା କି କେନ୍ତା ଯେ। ଆମର୍ ଜୁରିଆ ନଦୀର୍ ପାଏନ୍ ଦେଖ, ଆଏଜ୍ ତକ୍ ମାନେ ନିହା କମେ। ଆଜ୍ ବି ଟିକେ ବର୍ଷା ହେଇଗଲା ପୁରା, ହେଥିର୍ ଲାଗି ବହୁତ ଫୋର୍ସରେ ପୁରା ପାଏନ୍ ପଲଉଛେ, ଏଟା ଦେଖି ପାରୁଥିବ ଏଟା। ଇଆଡ଼ୁ ଆଉ ଡେଗି ନି ହେବାର୍ ନ, ସବୁ ଇ ଉପରେ ନ ଯା ଆସ୍ କରୁଛୁଁ, ଯେନ୍ ବି ଯିବାର୍ କଥା ଏଟା। ତ ଆମର୍ ପଲା ଏଟା ହେଇଗଲା। ଆଉ ଆମେ ଏଠି ଘିଚି ଦେସୁଁ 2-3 ଘଣ୍ଟା ନା। ପଲାଟା କେନ୍ତା ହେଲା? ଏ ବର୍ଷାର୍ ଲାଗି ହେ। ବର୍ଷା ଲାଗି। ଇଆଡ଼େ ଚାଟି ଦେଖ ଆଦି। ଇ ଚାଟି ପୁରା ଚାପସି, ଇଟା କଲିଆ ଚାଟି ଏ। ଇଟା ପଲା ହେଇଗଲା ଆମର। କେନ୍ ଆଡୁ ଘିଚମା କି? ଆମେ ଟିକେ ଘିଚି ପକାସୁଁ, ଆଉ କାଲ୍କେ ଦେଖମୁ କେତେ ଜଣ କେତେ ବାହାରବେ କି କେନ୍ତା କେନ୍ତା ଯେ। ଲୋକ୍ ଯୁଡେ ଦେଖିଲା ଆବାଜ, ମୁଇଁ ଟିକେ ବୁଲବି। ଇଆଡ଼େ ବି ହେନ୍ତା ଟେକା। ଆଧେ ପଲା ତ ଆଉ ନି କରଲା। ଏତେ କମିଗଲା କେନ୍ତା ପଲା କହୁଛେଁ। କେନ୍ତା ମାରି? ତାପରେ ତ କେନ୍ତା କେନ୍ତା ଢାପି ଦେଇଥିଲେ ଉପରେ ଉପରେ କି, କେନେ ବୁନଲି ଆଉ ପଲାଲି। ବାପା କେନ୍ତା କେନ୍ତା ଢାପିଥିଲେ କି ଜାନିଛେ ବୋଲେ। ଦେଖୁଁ, ଆମେ ଟିକେ ଘିଚି ପକଉଁ ଏଟା। ଆମେ ଏଟା ପଲ୍ହା ଘିଚିଛୁଁ ଏଖେନ୍। ମାମା ପୁରା କାଁ କର୍ମା ଆଉ, ଘରଟା ତ କରି ଲାଗ୍ବା ମାମା। ମଶା ଯେ ପୁରା ଚାବି ଦଉଛେ ପୁରା। କେନେ ମଶା ଚାବୁଛେ? କେନ୍ତା ଚାବା? ହେଠି ଗଲି ବୋଲେ ତ ପୁରା ମଶା ଚାବି ଦେଲା, ପୁଆଲ ଆନି ଗଲି ବୋଲେ। ଏତେ ଏତେ ଅଛେ ପୁରା, କେତେ ଟିକେ ନ ହେଟା ଆମେ ଏଟା ଘିଚିଛୁଁ ଏଟା। ଦୁଇ ଲୋକ୍ କେତେ ଘିଚବ? ଯେତ୍କି ହେବା 12-1 ବଜେ ତକ୍ ଘିଚି ପଲାମୁ ଫିର୍। ମାମା ଆଉ ଏଟା ପହ୍ଲା ଘିଚି ପକାଲୁଁ, ଦେଖ କେତେ ପହ୍ଲା ଘିଚି ପକାଲୁଁ ଯେ ପୁରା। କାଁ କରବ, ଲୋକ୍ ତ ବାହାରବାର୍ ନାଇଁ, ଟିକେ ଟିକେ ଗଦେଇଥିସନ୍ ଯେନ୍ ଦିନେ, ଫେର୍ ଯଦି ଲୋକ୍ ବାହାରବେ ହେଲେ ସେଦିନେ ଜଗାବେ ତାପନେ। ଆଉ କାଲ୍ ପରଦିନ ଆଡ଼େ 2 ଦିନଟା ଘିଚସୁଁ ନ, 2 ଦିନଟା ଆଜ୍ ଏତ୍କି ଘିଚିଛୁଁ, କାଲ୍କେ ଫେର୍ ଇଆଡ଼ଟା ଖଣ୍ଡେ ଏନ୍ତା ଘିଚି ପକାମୁ ବେଲେ ହେଇଯିବା ବୋଲି ଭାବୁଛୁଁ ଏଟା। ଏଟା ଦେଖ ମାମା କାଁ କରବ, କାମ୍ କରି ଲାଗୁଛି ମାମା ଘରକୁ ବି। ପାଏନ୍ ଥି ଦେଇଦେମା ଏଟା। ଘିଚିଥିସୁଁ ଯେତ୍କି ହେବା। ଆଉ ଲୋକ୍ ବାହାରବେ ବେଲେ ଜଗାବାର୍ ଲାଗି ସୁବିଧା ହେବେ ନା। ଦେଖ, ଏଟା ପାଏନ୍ ନାଇକେ ନଉଛୁଁ ଆମେ ଏଟା। ଗୁଟେ ହାତେ ଧରିଛୁଁ, ମାମା ଦୁଇ ହାତେ ଧରିଛନ୍। ଆମେ ଦୁଇ ହାତେ ଧରବାର୍ କଥା। ତାଙ୍କର୍ ଘରେ ଏନ୍ତା ଜଣେ ମା ବୁଆ ଘରେ ଥିଲେ ବେଲେ କାମ୍ ଏତ୍କି କରିଥିଲେ କେନ୍ ଯେ କେ ଜାନିଛେ, ଗାଏ ଗାଏ ଗୁଲଗୁଲା ଲାଗ୍ସି। କେନ୍ତା ଘର୍ ନାକି ଗୁଟେ ପଲେଇ ଆଇଲେ ବିହା ହେଇକରି, କହେସି ଚାଷୀ ଘର୍ ନାକି ଗୁଟେ। ନା ମା। ଚାଷୀ ଘର୍ ନାକି ଗୁଟେ ପଲେଇ ଆଇଲେ ଆଉ କାଁ କରବ? ଆମେ ବି ଚାଷୀ। ନି ହେଲେ ବି ମାନେ ଖୁସି ରହି ଲାଗୁଛେ ବେଲେ ହସି ଦଉଛନ୍ ଜବରଦସ୍ତି ଆଉ କାଁ କରବ? ଇଟା ଦେଖ, ଏଥି ଏଖେନ୍ ପାଏନ୍ ଥି ପକେଇଦମା ଏନେ ଇଟା। ହେଟା କେନ୍ତା ହେଇଛେ? ଦେଖ ନ, ଟିକେ ଟିକେ ପଚି ଯାଇଛେ ଗା। ହେଥିର୍ ଲାଗି ତ କହୁଛେଁ। ପଚଲାଟା ଭଲ୍ ହେସି କାଁ ଯେ? ପଚଲାଟା ଭଲ୍ ହେସି ଯେ ମାମା। ଇଟା ଦେଖ ନ, ଇଟା କଲିଆ କଲିଆ ଯେନ୍ଟା ଅଛେ ଇଟା, ହଁ, ଇଟା। ଇଟା ଖୁବ୍ ପତଲା ଥିଲା ନା ଗା। ଦେଖ, ଏଟା ପଚି ଯାଇଛେ। ଇଟା ଖୁବ୍ ଦିନ ହେଇଗଲା ନା, ଏଟା ବି ଦେଖ। ବୋଲେ ଇଟା ହେବା କେନ୍ତା ବାଗର୍ ଜଗାମା ଇଟା? ପଚଲାଟା ତ ଜଗେଇ ଦେସୁଁ ଯେ ଦେଖିନି କେନ୍ତା। ନି ହେଗା, ଖୁବ୍ ପଚି ଯିବା ହେଲେ କେନ୍ତା ହେବା? ଇଥିର୍ ଲାଗି ବେଶୀ ନି ଘିଚୁ କହୁଛେଁ, ନି ବାହାରବେ ଲୋକ୍ ହେଲେ ଫେର୍ ଅସୁବିଧା ହେଇଯିବା ନା। ମାସେଟେ ଜଗୁଛୁଁ ଦୁଇ ଜଣ। ନି, କାମ୍ ନି ଯାଏନ ନା, ଖାଲି ଚାଷି ଥିବି, ମାସେଟେ ଛୁଟି ନେଇଯିବି। ଯାଉଛେ କହୁଥିଲେ ନା। କେନ୍ଟା? କେନ୍ତା ପହ୍ଲା ପଡୁଛେ କହୁଥିଲେ। ଜଗୁଥିଲେ କିରା? ଆମର୍ ସରିଗଲା। ମାମାକେ ଦେଖ ଏଖେନ୍। ବର୍ଷା ହଉଛେ, ଖରା ଦଉଛେ ଏବେ। ଆରେ ଦେଖ ଆମର୍ କନ୍ଦା। ଇ ମାଏର୍ ପାଏନ୍ ପିଟି ଦେଲା କାଏଁ ଯେ ଚେର୍ ଗିରା ଏଟା ବାହାରି ଯାଇଛେ ଆଉ। ହେଁ? ଚେର୍ ଗିରା ବାହାରି ଯାଇଛେ କନ୍ଦାର। ତ କିଛି ନି ହେ ଯେ। ଗାଧି ପକାମା ଯାଇକରି ଟିକେ।